ଧନମାନେ। ଆଚ୍ଛା ଧନମାନେ, ତମେ ତଲେ ନିଜେ ନିଜେ ଆଜି କାଣା କରିଛ ଚକ୍‌ରେ? ହଁ? ଭେରି ଗୁଡ୍ ଧନମାନେ, ଟିକେ ଦେଖମା କେନ୍ତା କରିଛ। ମୋର୍ ଧନମାନେ ବଢ଼ିଆ ବନେଇଛନ୍। ନିଜେ ବନେଇଛ ତ? ହଁ? ଯେନ୍ଟା ବନେଇଛ ତମେ ଦେଖିଛ? ହଁ? କେନେ ରହେସନ୍? ଠିକ୍ ଅଛି। ସୂର୍ଯ୍ୟ କେନେ ରହେସନ୍? ଚନ୍ଦ୍ର କେନେ ରହେସନ୍? ତାରା କେନେ ରହେସନ୍? ଆଜି କେ କେ ଦେଖଲ ନା ସୂର୍ଯ୍ୟକେ? କାଁ କାଜେ ନାଇଁ ଦେଖଲା? ଭେରି ଗୁଡ୍ ଧନମାନେ, ଆଜି ସୂର୍ଯ୍ୟକେ ଆମେ ନାଇଁ ଦେଖଲାର୍, ହେଲା? ଯେତେବେଲେ ବାଦଲ ସାଇଟ୍ ହେଇଯିବେ, ହଁ, ହେତ୍କି ବେଲେ ଦେଖାଯିବା, ହେଲା ଧନମାନେ? ଜହ୍ନ କେତେବେଲେ ଦିଶନ୍? ଭେରି ଗୁଡ୍ ଧନମାନେ, ତାଲି।